ମୁଇଁ ଯାଇଥିଲି ନନୀ ଲାଗି ମଶାରୀ କିଣବା ଲାଗି, ଆଉ ଆମ ଘରକେ ମାମା ନାନା ଆଇଲେ ନାନୀକେ ଦେଖବା ଲାଗି। ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର, welcome to my ଉଲ୍ଟା ପୁଲ୍ଟା ବ୍ଲଗ। ସକାଲୁ ସକାଲୁ ଛତ ଉପରକେ ଯାଇଥିଲୁ, କେତେ ସୁନ୍ଦର ସନରାଇଜ ଟା ଦେଖବାକେ ମିଲସି। ଆଉ ଛତ ଉପରୁ ତଲକେ ଦେଖଲେ ମୋର୍ ନନୀର ନାନା ମାନେ କେନ୍ତା କେୟାର ନଉଛନ୍ ତାକର ଭାଞ୍ଜିର। ତାପରେ ମୁଇଁ ଗୋଟେ ଗାଁ ଯିବା ଲାଗି ବାହାରି ଯାଇସି, ଯେନ୍ଟା କି ବଙ୍ଗୋମୁଣ୍ଡା ପାଖ ଅଛି, ଗଦରାମୁଣ୍ଡା। ଯିବା ଆଗରୁ ମିଠା ଟିକେ କିଣସି ଆଉ ବାହାରି ଯାଇସି ଗାଁ ଯିବା ଲାଗି। ଆଉ ଗାଁ ଗଲା ବେଲେ ରାସ୍ତା ଭୁଲି ଯାଇସି, ଆଉ କିନି ଅଲଗା ରାସ୍ତାରେ ପଲେଇ ଯାଇସି। ଲେକିନ୍ ଯେନ୍ତା ତେନ୍ତା କରିକିନା ପହଞ୍ଚି ଯାଇସି ଗାଁକେ, ଆଉ ଦେଖସି ଏତେ ସୁନ୍ଦର ବନ ଯେନ୍ କି ପୁରା ପଦ୍ମ ଫୁଲର ଭରପୁର ଅଛି। ଆଉ ମେଡିସିନ ନେଇକରି ପଲେଇ ଆସି ଖରିଆରକେ। ଆଉ ମୋର୍ ସାଙ୍ଗେ ଅଛନ୍ ମୋର୍ ଭଞ୍ଜା ବିହାନ। ତ ନନୀ ଲାଗି ମଶାରୀ କିଣବା ଥିଲା, ତ ପଇସା ନି ଥାଇ, ସେଥିର୍ ଲାଗି ଏଟିଏମ କେ ପଲେଇ ଆସୁ ପଇସା ୱିଡ୍ର କରବା ଲାଗି। ତାପରେ ପଲେଇ ଯାସି ଗୋଟେ ଫ୍ୟାନ୍ସି ଷ୍ଟୋର କେ, କାଏଁ କରି ନା ନନୀ ଲାଗି ଗୋଟେ ମଶାରୀ ନେବା ଥିସି। ତ ସବକର୍ନୁ ପହଲା ଆମକୁ କିନି ଛତା ବାଲା ମଶାରୀ ଦେଖାସନ୍। ଇ ମଶାରୀଟା ଭଲ୍ ନି ଲାଗବା ବଏଲେ କିନି ଗଦି ବାଲା ମଶାରୀ ମାନେ ବି ଦେଖାସନ୍। ତ ଇନ ବି କିନି ବହୁତ ପ୍ରକାର ଭେରାଇଟି ଆଉ ଡିଜାଇନ ର ଅଛେ, ଯେନ୍ଟା କି ରେଟ୍ ବି ଅଲଗା ଅଲଗା ଅଛେ। ସେ ଭିତରୁ ମତେ ପିଙ୍କ କଲର ର ମଶାରୀଟେ ଭଲ୍ ଲାଗ୍ସି, ତ ସେଟା ନେଇକରି ଯାଉଛୁ। ଆଉ ଇଟା ଆମର ବିହାନ ମାମାର ବି ଫେଭରେଟ ମଶାରୀ ଏ, ସେଥିର୍ ଲାଗି ସେମାନେ କହେଲେ ଇଟା ନେମା ବୋଲିକରି। ତାପରେ ଦୁଇ ମାମୁ ଭଞ୍ଜା ଗାଡ଼ିକେ 60-70 ସ୍ପିଡ ଚଲେଇ କରି ପହଞ୍ଚି ଯାସୁ ଘରକେ। ଆଉ ଘରକେ ପହଞ୍ଚଲେ ମାରା ଲାଗି ଆନିଥିସି ମୁଇଁ ଝୁରି ମାଛ। ତ ଝୁରି ମାଛକେ ଭାଇ ନିମରା ମାଥିସି, ତ ନିମରାବାଟା ମାରା ଟେନସନ ହେବା ବୋଲିକରି ମୁଇଁ ଯାଏସି ଆର୍ ମାଞ୍ଜି ମୁଞ୍ଜା ଦେସି ମାଛକେ। ଆଉ ଇ ବାଟ ମୋର୍ ମା କିନି ମାରା ଲାଗି ଓଷୋ ବାଟି ଦେସି। ଆଉ ଝୁରି ମାଛକେ ପୁରଘବା କାମ ମୋର୍ ଦିଦି କରସି, ଆଉ ଯେନ୍ଟା କି ପୁରଘସି ଯେ ବହୁତ ଟେଷ୍ଟି ଲାଗୁଥିସି। ଆଉ ସେତେବେଲେ ପହଞ୍ଚି ଯାସନ୍ ମାମା ଆଉ ନାନା ନନୀକେ ଦେଖବା ଲାଗି। ଆଉ ସେମାନେ ଆସନ୍, ନନୀ ସାଙ୍ଗେ କଥାବାର୍ତ୍ତା ଟିକେ ସେ ନନୀକେ ଦେଖସନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ମୋର୍ ସକ୍ଷମ ଭାଇ ବି ଆସିଛେ। ଆଉ ସେମାନଙ୍କର ସାଙ୍ଗେ ବି ଆମେ 2-3 ଘଣ୍ଟା କଥାବାର୍ତ୍ତା ହେସୁଁ। ସେମାନେ ଖରିଆରେ କିଛି କାମ ଅଛି ବୋଲିକରି ଖରିଆରକେ ପଲେଇ ଯାଏସନ୍। ତ ଦେଖି ପାରୁଥିବ ନନୀକେ ମଶାରୀନେ ଶୁଏଇଛୁ, ତ ଆରାମସେ ଶୁଇଛେ ଏଇଟା।